ହେଦେ, ହେଦେ। ହେଟା ଦିଶୁଛେ। ଆଉ ଗୁଟେ ହାଦେ। ଦିଶବାର୍ ନାଇଁ ଗୋ ଇଥି। ହଁ, ଥିଲେ। ଇଟା ବି ନାଇଁ ଦିଶବାର୍। ଚଢ଼େଇ ମାନଙ୍କର ଘର ଆ ଦେଖ। କେତେ ସୁନ୍ଦର ଦିଶୁଛନ୍। ହେନ୍ତାଟା ତାଲ୍ ଗଛ୍ ମାନକୁ ଥିସି ନା। ଆଜକାଲି ତାଲ୍ ଗଛ୍ କାହିଁ ପାଏଲ, କାଟି ଦଉଛନ୍, ହେଥିର୍ ଲାଗି ସେସୁଆ ଗଛେ ଅଛେ। ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ବ୍ଲଗ୍ ଭିଡିଓକେ ଆପଣମାନକୁ ସ୍ୱାଗତ ହେ। ଆଉ ଚାଲ ଆମର୍ ଭିଡିଓକେ ଷ୍ଟାର୍ଟ କର୍ମା। ଇଟା ତ ଫିଲହାଲ ପଲେଇ ଆଇଛୁଁ ଆମେ ଅଲଗା ଗାଁକେ ଶାଗ୍ ତୁଲି। ଆଉ ଆପଣମାନେ ତ ଜାନିଛ ମତେ କେତେ ଶାଗ୍ ଖାଇବାର୍ ଲାଗି ଇଚ୍ଛା ଲାଗ୍ସି ଯେ, ହେଥିର୍ ଲାଗି ମୁଇଁ ଗାଁଠୁ ପର୍ ଗାଁ ତକ୍ ପଲେଇ ଯାଏସିଁ ତୁଲବାର୍ ଲାଗି। ଆଏଜ୍ ଆଇଛୁଁ ଫିଲହାଲ ସୁନସୁନିଆ ଶାଗ୍ ତୁଲି, ଆଉ ହେ ନାନୀ ଘରର୍ ପଛେ ପଛେ ମୁଇଁ ଆଇଛେଁ। କେଡ଼େ ଝୁଲା ଆନିଛନ୍ ଦେଖ, ମୋର୍ ବି ଝୁଲା ହେଡ଼େଟେ, ତାକର୍ ନୁ ତ ଡବଲ୍ ଅଛେ, ଲେକିନ୍ ଶାଗ୍ ଗୁଠେ ନୁହେଁ ତୁଲୁଁ। ଶାଗ୍ ଜାଗା ଥି ପହଞ୍ଚିଲେ ଆପଣମାନଙ୍କର ସାଙ୍ଗେ ଫିର୍ ଘାଏ ଭେଟ୍ ଘାଟ୍ ହେମା। ଶାଗ୍ ଗଦାକେ ଯେନ୍ତା ପହଞ୍ଚି ଗଲୁଁ କି ବୁଆ ଝୁଲା ପତର୍ ଥୁଇକିରି ରୋଫୋ ରାଫୋ କରି ତୁଲି ପକଉଛୁଁ, ଦେଖି ପାରୁଥିବ। ଆଉ ମୋର୍ନୁ ସ୍ପିଡ୍ ତ ହେ ନାନୀ ତୁଲସନ୍, କାଣା କି ତାମାନେ ବିକି ନେସନ୍। ବାହାଲେ କିନ୍ଦ୍ରି କିନ୍ଦ୍ରି ପୁରା 11:30 ବଜେ ଇ ଶାଗ୍ ନିକେ ପହଞ୍ଚିଛୁଁ। ପୁରା ଡୁଲିଟା ରଙ୍ଗ ହେଇଛି ଶାଗ୍, ଦେଖି ପାରୁଥିବ। ନାନୀ କେନ୍ତି ପଲେଇ ଗଲେ ମତେ ଛାଡ଼ିକିରି ଏକଲା। ନାନୀ ଗୋ! ଗେଣ୍ଡା ଗୁଟେ ମୁଇଁ ପାଇଲି। ନାଇଁ, ତାର୍ ଜିଇବାର ଅଛେ, ଛାଡ଼ି ଦେସି। ଯା ରେ ଚଲ। ମତେ ଏକଲା ଛାଡ଼ିକିରି ପଲେଇ ଯାଇଛ। ସେମାନେ ବି ନାଇଁ ଆସଲେ ହେଆଡୁ। ମୁଇଁ ଶାଗ୍ ବାଛି ବାଛି ତୁଲି ପଲେଇଲି, ଢୁକି ଯାଉଛେ ଗୋ ଭିତରକେ। ଇନଟା ବଡ଼େ ବଡ଼େ ପତର ଅଛେ। ବିଶ୍ୱାସ ନାଇଁ କରବ, ଇ ଦଲଦଲି ଭିତରେ ଦେଖ, ହେନୁ ମୁଇଁ ଢୁକି ଯାଇଥିଲି, ତରସର ବାହାରିଛେଁ। ଘିଚ୍ମି ବୋଲିକିରି ନାନୀ କହେଲେ, ନାଇଁ ବୋଲିଦେଲି କି, ହେ ଦେଖ, ତରସର ପୁରା ପୋଲା ତେଲ୍ ପଲଉଛନ୍। ତାକୁ ତ ନର୍ଦେ ନର୍ଦେ ମୁଇଁ ଅଧା, ଆଉ ଶାଗ୍ କାଣା ତୁଲମି। ଯେତ୍କି ଦୂର୍କେ ଆଇଛୁଁ ଯେ ଆମର୍ ଘରର୍ ନାମୋ ନିଶାନ୍ ନାଇଁନ। ଆର୍ ନାନୀର୍ ଝୁଲା ଦେଖି ପାରୁଥିବ, ତାକର୍ ନୁ କମ୍ ତୁଲିଛେଁ ମୁଇଁ। ପୁରା କଁସିକିରି କୁଲେ ତୁଲି ଆନିଛେଁ। ଏତ୍କିଟେ ହେଲେ ଚାରି ମାଇଁ ପିଲା କାଣା ଖାଏମୁ ବୋଲିକିରି କାଲିରର୍ ଲାଗି ରଖିଦେଲି। ଫ୍ରିଜ୍ ଫୁର୍ଜା ତ ନାଇଁନ, ବାଲ୍ଟିନ୍ ଥି ଦେଇକିରି ଜାଁକିକିରି ଥୁଇ ଦେଇଥିଲେ ରହିଯିବା। ଆଉ ଇ ଶାଗ୍ଟା ଗୁଟେ ଅଜବ୍ ଏ। ଅଲଗା ଶାଗ୍ ମାନେ ଯେନ୍ତା ପାଏନ୍ ଝିଟିକିରି ମେଲାଥି ରଖ୍ଲେ ଯେନ୍ତା କି ହେନ୍ତା ଥିସି, ଇଟା ରଖ୍ବ ହେନ୍ତା ବେଲେ ପାଚି ଯାଏସି। ଇଟାକେ କେନ୍ତିକିରି ଜାଁକିକିରି ଖାପିକିରି ଯେତେ ରଖ୍ବ ହେତ୍କି ଭଲ୍ ଥିସି। ଉଲ୍ଟା ଏଇଟା। ପହେଲା ତ ଧୁଇଦେମି ଇଟାକେ ଦୁଇ ତିନ୍ ଥର୍ ପାନି। ଯେନ୍ ମାନେ ଲଗାମି ବଏଲେ ବହୁତ୍ ଜିନିଷ୍ ଲଗାସନ୍, ମାଖନ୍, ପାତଲଘଣ୍ଟା, ପିଆଜ୍, ଯେତେ ଜିନିଷ୍ ଲଗାବ ହେତେ ସ୍ୱାଦ୍ ଲାଗ୍ସି। ବାକି ସିମ୍ପଲ୍ ତରିକା ଥି ବି ସ୍ୱାଦ୍ ଲାଗ୍ସି, ହେନ୍ତା ଆମେ ରାନ୍ଧିକିରି ଖାଏସୁଁ। ଯେନ୍ ଯେନ୍ ମାନେ ବି ନୂଆ କରି ଦେଖୁଛ ଆମର୍ ଭିଡିଓକେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ ଭାଇମାନେ, ନାଇଁ ଭୁଲବ ନ। ଆମର୍ ଭିଡିଓ ତ ଲାଷ୍ଟ ହେଇ ଆସ୍ଲାନ, ଫେର୍ ମିଲମା ନେକ୍ସଟ ଭିଡିଓରେ। ଆପଣମାନେ ଦେଖିଥିବା ଲାଗି ଧନ୍ୟବାଦ।